ହାଏ, ନମସ୍କାର। ସ୍ୱାଗତ କରୁଛୁଁ ୱେଷ୍ଟର୍ଣ୍ଣ ଓଡ଼ିଶା ଫାର୍ମିଂ ୟୁଟ୍ୟୁବ୍ ଚ୍ୟାନେଲ୍କେ। ତ ଆଜ୍ କଥା ହେମା ଗୁଁରୁ ଚରେ ବାବଦରେ, ତାହାକେ କେନ୍ତେ ରଖମା, ତାର୍ ଅଣ୍ଡାକେ କେନ୍ତେ ହେଚିଂ କର୍ମା। ଆମର୍ ପଶ୍ଚିମ ଓଡ଼ିଶାରେ ଗୁଁରୁ ଚରେର ବହୁତ ଡିମାଣ୍ଡ ବଢ଼ି ଚାଲଲାନ, ଆରୁ ଇଟା ଡାକ୍ତରମାନେ ବି କହୁଛନ୍, ଇଟା ଖାଇବାର୍ନୁ ବହୁତ ହେଲ୍ଥ ବି ବଢ଼ିଆ ରହୁଛେ, ଫ୍ୟାଟ୍ ବି ନାଇଁ ଆସେ, ବହୁତ କମ୍ ଆଏସି। ତ ଲେଟ୍ ନାଇଁ କରି କରି ଚାଲୁନ୍ ଭିଡ଼ିଓକେ ଲାଷ୍ଟ ତକ୍ କର୍ମା। ତ ପହଲା କଥା, ଗୁଁରୁ ଚରେର୍ ଅଣ୍ଡାକେ ହେଚିଂ କରବାରଟା ମୁଇଁ ଆପଣଙ୍କୁ ବତଉଛେଁ। ଇଟା ଟେମ୍ପରେଚର୍ 99.5 ଫାରେନହାଇଟ୍ ନୁ 37.5 ତାର୍ ହ୍ୟୁମିଡ଼ିଟି ଇଟାକେ ଦରକାର। ଆଉ ଇଟା ଆମର୍ 14 ଦିନ ଯାକ ରୋଟେସନ୍ କରବାର୍କେ ପଡ଼ବା। 2 ଘଣ୍ଟା ନୁ ଥରେ, 2-4 ଘଣ୍ଟା ନୁ ଥରେ ଦୁଇ ଥର ରୋଟେସନ୍ କରବାର୍କେ ପଡ଼ବା। ଆପଣ ହୋମ୍ ମେଡ୍ ଇନକ୍ୟୁବେଟର୍ରେ ବି କରିପାରବେ। ତ ଇଟା ଆମର୍ 14 ଦିନ ଯାକ ରୋଟେଟ୍ କରାହେବା, ଆଉ 14 ଦିନ ପରେ, 18 ଦିନ ପରେ ଆମର୍ଟା ତିଆର୍ ହେଇଯିବେ। ତ ଇତାକର୍ ମେଡିସିନ୍ ବି ବେଶୀ କିଛି ଖର୍ଚ୍ଚା ନାଇଁନ, ଇତାକୁ କିଛି ଭ୍ୟାକ୍ସିନ୍ ବି ହେନ୍ତା କିଛି ନାଇଁ ଲାଗେ। ଆପଣ ଫ୍ଲେକ୍ସିନ୍ ପାଉଡର୍ ରଖିଛନ୍ ବୋଲେ ସେଟା ବି ଦେଇପାରବେ। ଆରୁ ଆପଣଙ୍କୁ ଯଦି ଏଥିରେ ଚିକ୍ସ ଦରକାର, ତ ଆମକୁ କଣ୍ଟାକ୍ଟ କରି କରି ଆପଣ ପାଇପାରବେ। ଆମର୍ ମୋବାଇଲ୍ ନମ୍ବର ବି ଡିସ୍କ୍ରିପ୍ସନ୍ରେ ଦେଇ ଦେଇଥିମୁ। ଆରୁ ଇତାକୁ ଆମର୍ ବ୍ରୁଡ଼ିଂ କରବାର୍ ଲାଗି 10 ନୁ 15 ଦିନ ଯାକ ଲାଗ୍ବା। ତାପରେ ସେନୁ ସିଆଡ଼କେ ଆପଣ ଖୁଲାରେ ଛାଡ଼ି ପାରବେ। ତାକୁ ଯେନ୍ ଟେମ୍ପରେଚର୍ ମେଣ୍ଟେନ୍ କରବେ, 85 ନୁ 95 ତକ୍। ଆରୁ ଇଟା ଆମର୍ 40 ନୁ 45 ଦିନ ହେଲେ ଆପଣ ବିକି ପାରବେ, 200-250 ଗ୍ରାମ ୱେଟ୍ ଆସିଯିବେ। ଆର୍ ମାର୍କେଟରେ ବି ତାର୍ ଡିମାଣ୍ଡ ବଢ଼ିଆ ଅଛେ। ଆପଣ କୁକୁରା ଯେନ୍ତା ରଖୁଛନ୍, ବହୁତ ବଡ଼ ଏରିଆ ଲାଗୁଛେ ତାକୁ, ସେ ତାକର୍ ଅଧା ଏରିଆ ନୁ ବେଶୀ ରଖିପାରବେ। ତାର୍ ମାନେ କହେବାର୍କେ ଗଲେ ଗୁଟେ କୁକୁରାକେ ଯେତେ ଦରକାର, ସେ ଜାଗାନୁ ପାଞ୍ଚଟା ଗୁଁରୁ ଆପଣ ରଖିପାରବେ ଆରୁ କମ୍ ଖର୍ଚ୍ଚାରେ ବେଶୀ ଲାଭ ହେଇପାରବେ। ଇ ଭିଡ଼ିଓ ନୁ ଆପଣମାନେ ଆଶା କରୁଛେଁ ବହୁତ କିଛି ଶିଖବାର୍କେ ପାଇଥିବେ। ତ ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍ ଆର୍ ଲାଇକ୍ କରୁନ୍, ଯେନ୍ଟା କି ଆମେ ମୋଟିଭେଟ୍ ହେଇପାରମୁ ଆଉର୍ ଆପଣଙ୍କର ନିକେ ଆଉ ଏନ୍ତା ଭଲ୍ ଭିଡ଼ିଓ ମାନେ ବନେଇକରି ଆମେ ଦେଇପାରମୁ।